ସମସ୍ତଙ୍କେ ମୋର୍ ଜୁହାର। ମୁଇଁ ଆଜି ମଦ୍ ଆର୍ ମଦ୍ ପିଉଥିବାର ଲୋକମାନଙ୍କର ବିଷୟନେ ଦୁଇ ପଦ୍ କହେବାକେ ଯାଉଛେଁ। ପିଇସ କାଏଁ ହୋ? ନାଇଁ ହୋ, କେବେ କେନ୍ତା ପିଇସି। କେନ୍ ବରଯାତ୍ରୀ ବିସର୍ଜନ୍ନେ ପିଇସି। ଦେଶୀ ନାଇଁ ପିଏଁ, ଇଂଲିଶ ପିଇସି। କେନ୍ ପାର୍ଟି ଫଙ୍କସନ୍ନେ ପିଇସି। ତ ଇ ଭଲିଆ ଆପଣମାନକେ ବହୁତ ଶୁନବାକେ ମିଲିଥିବା। ତ ସାର୍, ମୁଇଁ ଆପଣମାନକେ ଜଣେଇ ଦେବାକେ ଚାହୁଁଛେଁ ଯେ 2024-2025 ମସିହା ଓଡ଼ିଶା ଷ୍ଟେଟ୍ ଗଭର୍ନମେଣ୍ଟର ତାର ଆର୍ଥିକ ବର୍ଷର 14.7%, ଯେନ୍ଟା କି ହାରାହାରି 8680 କ୍ରୋର ଟଙ୍କା ସରକାରକେ ଇ ମଦରୁ ମିଲିଛେ, ଯେନ୍ଟା କି ସରକାର ଇ ରାଜ୍ୟର ବିକାଶ ଲାଗି ଖର୍ଚ୍ଚ କରବେ। ତ ରାଜ୍ୟର ବିକାଶନେ ବି ଇ ମଦ ପିଉଥିବା ଲୋକମାନଙ୍କର ଯୋଗଦାନ ରହେଲା। ଯଦି ମାନେ ଫ୍ରିନେ ପିଇଲେ, ଫ୍ରିନେ କେନ୍ତା ପିଇବେ? ଇଲେକ୍ସନ ଟାଇମନେ ପିଇବେ, ନେତା ମନ୍ତ୍ରୀ ଦେବେ। ଯଦି ମାନେ ଫ୍ରିନେ ପିଇଲେ, ଯଦି ଭୋଟ ଦେଲେ ବୋଲେ ଇମାନେ ସରକାର ବନାବାର ବି ଦମ ରଖସନ୍। କିନ୍ତୁ ସାର୍, ଆପଣ ଯଦିଓ ମ୍ୟାରିଡ୍ ପର୍ସନ, ଘରେ ଯଦି ଆପଣଙ୍କର ୱାଇଫ ୱେଟ୍ କରିଛନ୍, ଆପଣ ପିଇଲା ପରେ ଯେତେ ପ୍ରକାର ଚକୋଲେଟ ଖାଇକରି, ଯେତେ ବି ଚାଲାକି ହେଇକରି ଯଦି ଆପଣ ଯିବେ, ଆପଣଙ୍କର ୱାଇଫ ସିଓର ଜାନି ପକାବେ। ଯଦି ଏଇ ଭିଡିଓଟା ଆପଣମାନକେ ଭଲ୍ ଲାଗଲା, ତାହେଲେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆଉ କମେଣ୍ଟ କରନ୍। Thank you.